ଜୟ ମା ମଙ୍ଗଳା, ଟିକି ଓଡ଼ିଆ କିଚେନ୍‌କୁ ଆପଣମାନଙ୍କୁ ସ୍ୱାଗତ। ନୂଆ ବର୍ଷରେ ଆପଣମାନଙ୍କୁ ଗୁଟେ ଦୁଇଟେ ଶୁଭେଚ୍ଛା ଆଉ ଅଭିନନ୍ଦନ। ଆପଣମାନେ 2022 ଥି ଆପଣମାନେ ଭଲସେ ରହୁନ୍, ସୁଖରେ ରହୁନ୍, ଏତ୍କି ମୋର୍ ମଙ୍ଗଳା ମା'ଙ୍କ ପାଖରେ ପ୍ରାର୍ଥନା କରୁଛେଁ। ଆପଣମାନେ, ଏଇଟା ନୂଆ ବର୍ଷର ନୂଆ ଟାଇପ୍‌ର ଗୁଟେ ବରାଟେ। ଯାଉଁ ଦେଖିଦେମା ଆମର୍ ସାମାନ ଯାକ ପହେଲା। ଆଉ ରସ୍‌ବରାକେ ଆମେ ବନାମା। ଏଇଟା ପହେଲା ହେଲା ମୁଗ୍ ଡାଏଲ୍, ଦେଖୁନ୍ ଗୁଟେ ଗିନା, ଏଇଟା ମୁଗ୍ ଡାଏଲ୍ ବୁତରାଲାଟା ଗୁଟେ ଗିନା, ଆର୍ ତାହାକେ ଆମେ ଏଇଟା ମୁସ୍ରି ଦାଏଲ୍, ଆର୍ ମୁସ୍ରି ଦାଏଲ୍ ବି ମୁଇଁ ବୁତରେଇକି ଏଇଟା ଗୁଟେ ଗିନା ରଖିଛେଁ। ଦୁହିଟା ସମାନ ହିସାବେ ମୁଇଁ ରଖିଛେଁ। ଗୁଟେ ଏକା ଗିନା ଅଛେ, ଦୁହିଥିରେ ଆମେ ସମାନ ରଖ୍ମା, ଆର୍ ତାହାକେ ଆମେ ପହେଲା ଧୁଇ ପକାମା। ଦେଖୁନ୍, ଏନ୍ତା କରି ଇଟା ଦୁହିଟା ପୁରା ଦେଇକିରି ବୁତରେଇକିରି ଭଲସେ କିନି ଆମେ ଧୁଇମା ବେଲେ ତାକେ ଆମର୍ ସେ ଯେନ୍ ମଇଲା ପାଏନ୍ ଯାକ ଯିବା ବେଲେ ଆମର୍ ବରାଟା ସୁନ୍ଦର ଦିସ୍ବା ଆଉ ଭଲ୍ ବି ବରାଟା ହେସି। ହେଥିର୍ ଲାଗି ମୁଇଁ ଭଲସେ ରେଥି ରେଥି ତାକେ ଦେଖୁନ୍ ଏନ୍ତା ଚିଟକି ଚିଟକି ପୁରା ଧୁଇଦେବେ ଚାର୍ ପାଞ୍ଚ ବୁଲ୍ କିରି, ଆଉ ବରାଟାକେ ଆମେ ବନାବେ, ନାହେଲେ ତ ବରା ଭଲ୍ ନାଇଁ ହୁଏ। ସବୁ ଜିନିଷ୍ ସଫା ସୁତରା ଟିକେ ନା କରବେ ବେଲେ ଜିନିଷ୍ ମାନ ଭଲସେ ଆର୍ ହେବା କେଁ? ହେଥିର୍ ଲାଗି ମୁଇଁ ଦେଖୁନ୍ ଏନ୍ତା କରି ରେଥି ରେଥି ବରା ଭଲସେ ଧୁଇ ଦଉଛେଁ। ଆର୍ ପାନି ବି କେତେ ଝଲ୍ ଝଲ୍, କେତେ ମଇଲା ପାନି ଥିଲା ଆର୍ କେତେ ଝଲ୍ ଝଲ୍ କଲାନ। ଦେଖୁନ୍, ଏନ୍ତା ସବୁ ଯାକ ଆମେ ଧୁଇକିରି ଜାଗାଟାକେ ଛାନି ପକାମା ପହେଲା। ଦେଖୁନ୍, ଏଟାକେ ମୁଇଁ ଏନ୍ତା ଚାଲ୍ନିଟେ ନେଇଛେଁ, ତାହାକେ ଏଥିରେ ଛାନି ପକେଇଛେଁ। ଏନ୍ତା କରି ସବୁ ଯାକ ଭଲସେ ପୁଛିଦେମା ଆର୍ ତାପରେ ଛାନି ପକାମା। ଦେଖୁନ୍, ପାଏନ୍ ଯାକ ସବୁ ଆମର୍ ନିଜରି ଗଲା ଡାଲାକେ, ଆର୍ ଆମେ ତାକେ ଗ୍ରାଇଣ୍ଡିଂ କରି ପକାମା। ଭଲସେ ଶୁଖା କରି ଗ୍ରାଇଣ୍ଡିଂ କର୍ମା। ଏନ୍ତା ମୁଇଁ ଗ୍ରାଇଣ୍ଡରଟା ଆମର ଅଛେ ଯେ ମୁଇଁ ଏନ୍ତା କରି ପିସେଇ ଦଉଛେଁ। ଆପଣମାନେ ଛୋଟ୍ ଥିରେ ବି କମ୍ କମ୍ ଦେଇକରି କରବେ କି ସିଲେ ବି ବାଟ୍‌ବେ ବେଲେ ଶୁଖା କରବେ ଏକା। ଶୁଖା କରି ନା କରବେ ବେଲେ ବରାଟା ଆମର୍ ଭଲ୍ ନାଇଁ ହୁଏ। ଏନ୍ତା କରି ମୁଇଁ କମ୍ କମ୍ ଦେଇକରି ମୁଇଁ ପିସେଇ ପକଉଛେଁ। ବଡ଼ି ବି ଯଦି ପକାବେ ବେଲେ ଏନ୍ତା ଥିରେ ପିସାବେ ବେଲେ ବଡ଼ି ବି ବହୁତ୍ ବଢ଼ିଆ ଆସ୍‌ସି। ଏଟା ଶୀତ ଦିନ ହେଲାନ, ଏତକ ବଡ଼ି ବି ପକାମା। ଦେଖୁନ୍, ଏନ୍ତା ଶୁଖା କରି ତାକେ ଘଣ୍ଟେ 1.5 ଘଣ୍ଟା ରଖ୍‌ବେ ଫୁଲବାର୍ ତକ୍। ଆର୍ ତାର୍‌ପରେ ଏଟା ମୁଇଁ ଦେଖୁନ୍ ଘଣ୍ଟେ 1.5 ଘଣ୍ଟା ହେଲା ପରେ ଏଟାକେ ମୁଇଁ ଦେଖୁନ୍ ପାଏନ୍ ଟିକେ, ଏଟା ମୁଇଁ ଏଥିରେ 3 ଗିନା, 3.5 ଗିନା ଖଣ୍ଡେ ଆମେ ଦେଇଦେମା। ଚିନି ଆମର୍ ଗିନା ଥି ଗିନେ, ଆଉ ବେଲେ ପାନି 3-4 ଗିନା ଖଣ୍ଡେ ଦେଇଦେମା। ଆମର୍ ରସ୍ ଟିକେ ପିଇବା ତ ବରା ଥି, ବେଲେ ଆମେ ସେନ୍ତା ହିସାବେ ପାଏନ୍ ଦେମା ଏଥିରେ। ଦେଖୁନ୍, ଗୁଟେ ଗିନା ଚିନି ମୁଇଁ ନାପ୍ କରିଛେଁ। ଆଉ ସେ ମୁଗ୍ ଡାଏଲ୍ ଗିନେ, ଆର୍ ଏଇ ଯେନ୍ ମୁସ୍ରି ଦାଲି ଗିନେ, ଆଉ ଏଇଟା ହେଲା ଆମର୍ ଚିନି ବି ଗିନେ। ଆମେ ତିନ୍ହିଥିରେ ଏଇଟା ଦେଇକିରି ଆମେ ପାଏନ୍ 3-4 ଗିନା ଦେଇକିରି ତାକେ ଆମେ ରସ୍ ବନାମା। ଆଉ ଏଇଟା ହେଲା ଆମର୍ ତେଜ୍ ପତର୍ ତିନ୍‌ଟା ଚାର୍‌ଟା ଦେଇଛେଁ, ଆର୍ ଇଲାଚି ଆଉ ଲବଙ୍ଗ୍‌କେ ମୁଇଁ ଗୁଣ୍ଡ କରି ଏଥିରେ ଫୁଟବାର୍ ତକ୍ ଛାଡ଼ିଦେମା ପହେଲା। ଦେଖୁନ୍, ଏଟା ଫୁଟ୍‌ଲା ଭିତରେ ଏନ୍ତା କରି ଆମେ ଘାଣ୍ଟି ଦେମା, ଆଉ ଫୁଟ୍‌ଲା ଭିତରେ ଆର୍ ଦେଖୁନ୍ ଅଲଗେଇକି ଟିକେ ଆମେ ତାହାକେ ଦେଖମା। ଦେଖୁନ୍, ତାର୍‌ପରେ ଆମେ ନୁନ୍ ଟିକେ ମୁଇଁ ଦେଇଛେଁ, ଆପଣମାନେ ନୁନ୍ ଟିକେ ନାଇଁ ଦେବେ ବେଲେ ବି ହେବା, ଏଟା ରସ୍ ବରାଟା ନୁନ୍ ନାଇଁ ଦେଲେ ବି ହେବା। ଅଲଗେଇକି ଦେଖୁନ୍ ଫେଣ୍ଟି ପକାମା, ଫେଣ୍ଟି ପକାଲେ ଦେଖୁନ୍ କେତେ କଲର୍ ବି ଆମର୍ ଚେଞ୍ଜ ହେଇଯାଉଛି, ଆଉ ଏଟା ଫୁଲିକିରି ଉଶାସ୍ ବି ଲାଗୁଥାଏ ହାତ୍‌କେ। ଆଉ ଏନ୍ତା କରି ଢାପି ଦେଇକିରି ଆମେ ପାଏନ୍ ଦେଖୁନ୍ ଫୁଟ୍‌ଲାନ, ତାକେ ଆମେ ଅଲଗେଇ ପକାମା। ଆର୍ ଇଟାକେ ଆମେ ଦେଖୁନ୍ ଗ୍ୟାସ୍ ଟିକେ ଲୋ କରିଦେମା, ଆର୍ ଅଲଗେଇ ପକାମା, ଆଉ ତେଲ୍‌କେ ବି ଆମେ ଏଥିରେ ଗରମ୍ କରିଦେମା। ଆମେ ସେ ତ ଘଣ୍ଟେ 1.5 ଘଣ୍ଟା ରଖିଛୁଁ ନେ, ତାର୍‌ପରେ କାଁ ହେବା। ତାପରେ ଏଇଟା ଦେଖୁନ୍, ଏଇଟା ଆମର୍ ତେଲ୍ ବି ଏଇଟା ଗରମ୍ ହେଇଗଲା। ନୁହେଁ ବୋଇତାଲି ଗରମ୍ ଗରମ୍ ବସେଇ ଦେଇଛେଁ, ଆଉ ତାର୍ ଫେଣ୍ଟମା ଏଟାକେ ଆମେ ତେଲ୍ ଗରମ୍ ହେବାର୍ ତକ୍। ହେବାର୍ ତକ୍ ଯଦି ଫେଣ୍ଟମା ବେଲେ ବରାଟା ଆମର୍ ବହୁତ୍ ବଢ଼ିଆ ହେବା। ଦେଖୁନ୍, ଏଇଟା ଦେଖୁନ୍ କେତେ ଉଶାସ୍ ଲାଗୁଛେ। ଆର୍ ଯେତ୍‌କି ଫେଣ୍ଟବେ ବରାଟା ନେ ସେତ୍‌କି ଉକୁଲି ପଡ଼ବା ଆମର୍ ତେଲେ ଦେଲେ, ଆଉ ବହୁତ୍ ବହୁତ୍ ବଢ଼ିଆ ହେସି ବରାଟା। ଆପଣମାନେ ଟିକେ ଟ୍ରାଏଲ୍ କରବେ ଆର୍ ବନେଇକିରି ଆର୍ ମତେ କମେଣ୍ଟ ବି କରବେ। ଆର୍ ଯେନ୍‌ମାନେ ବନେଇଛନ୍ ବି, ଖାଇଛନ୍ ବି, ସେମାନେ ବି କମେଣ୍ଟ କରବେ। ଦେଖୁନ୍, ତେଲ୍ ଇଟା ଆମର୍ ଗରମ୍ ହେଇଗଲା, ଅତି କୁହୁଲବାର୍ ତକ୍ ଆମର୍ ଛାଡ଼ବାର୍ ନାଇଁନ। ଦେଖୁନ୍, ତେଲ କେତେ ଅଛି ନର୍ମାଲ୍ ଯେ। ଆର୍ ଏନ୍ତିକିରି ଆମେ ଗୁଟେ ଗୁଟେ କରି ତାକେ ପକାମା, ଅତି ହର୍ବର୍ ହେଇ ପକାବାର୍ ନାଇଁନ, ଗୁଟେ ଗୁଟେ କରି ଆମେ ଛାଡ଼ମା। ଦେଖୁନ୍, କେତେ ବରାମାନେ ଉଫଲି ପଡୁଛେ। ଦେଖୁନ୍, ସାଙ୍ଗେ ସାଙ୍ଗେ ଦେଲା ଭିତରେ ପହଲାଟା ଟିକେ ନାଇଁ ଉଫୁଲଲା, ହେଟା ବି ଉଫୁଲବା। ଦେଖୁନ୍, ଏନ୍ତା କରି ଗୁଟେ ଗୁଟେ କରି ଆମେ ଛାଡ଼ମା ସବୁ ଯାକ। ଦେଖୁନ୍, ଇଟା ଆମର୍ ସବୁ ବରା ଏନ୍ତିକିରି ଆମେ ଛାନି ପକାମା। ଇତାର୍ କଲର୍ ଚେଞ୍ଜ ହେଲେ ବି କେତେ ସୁନ୍ଦର୍ ଦିଶି ବରାଟା, ଆର୍ ଖାଇବାର୍ ଲାଗି ବହୁତ୍ ଟେଷ୍ଟ। ରସ୍ ପିଇବା, ପାଟିରେ ପକାବେ ବେଲେ ପୁରା ବିଲି ଯାଏସି। ମୁଗ୍ ଡାଲି ଥି, ଝୁନଗ ଡାଲି ଥି ରସବରା ବନାବେ ବେଲେ ବଢ଼ିଆ। ଆର୍ ମୁଗ୍ ଡାଲି ଥି, ମୁସ୍ରି ଡାଲି ଥି ବି ଆପଣମାନେ ଟିକେ ବନେଇକି ଟ୍ରାଏଲ୍ କରି ଦେଖବେ। ଯେନ୍‌ମାନେ ବନେଇଛନ୍ ବି, ସେମାନେ ବି କମେଣ୍ଟ କରବେ। ଦେଖୁନ୍, ଏଟା ମୁଇଁ ତ ବହୁତ ବଢ଼ିଆ ଅଛେ। ଆପଣମାନେ ମୋର୍ ବରାର ଭିଡ଼ିଓ ଭଲ୍ ଲାଗଲେ ଆପଣମାନେ ଲାଇକ୍ କରବେ, ନୂଆ ଥିଲେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ଫ୍ୟାମିଲି ମାନକର୍ ସାଙ୍ଗେ ସେୟାର ବି କରିଦେବେ। ଦେଖୁନ୍, ଏନ୍ତା କରି ଆମର୍ ବରା ଆମେ ବନାମା। ଆପଣମାନେ ଲାଷ୍ଟ ତକ୍ ଦେଖବେ ଭିଡ଼ିଓ, ମଝିରେ ସ୍କିପ୍ ନା କରବେ। ଆର୍ ବରା ଯେନ୍ଟା ମୁଇଁ ବନଉଛେଁ, ଆପଣମାନଙ୍କୁ ନୂଆ ନୂଆ ଭିଡ଼ିଓ ଆଗକେ ଆଗକେ ମୁଇଁ ଦେମି। ଚେଷ୍ଟା କରମି ନୂଆ ନୂଆଟା ଏନ୍ତା ଭଲ୍ ଭଲ୍ ଜିନିଷ୍ ଆନିକିରି। ଦେଖୁନ୍, ଏନ୍ତା ବରା ସବୁ ଆମେ ଛାନି ପକାମା ଯେତେ ହେବା। ନୂଆ ବର୍ଷରେ ଆମେ ନୂଆ ନୂଆ ଟାଇପ୍‌ର ବରା ବନେଇକିରି ଆନ୍‌ମା। ବରା ହଉ, ମିଠା ହଉ, ଯେନ୍ଟା ହଉ ବି ନୂଆ ନୂଆ ଟାଇପ୍‌ର ଟିକେ ଆମେ ନୂଆ ବର୍ଷରେ ଆନ୍‌ମା ବେଲେ କାନ ମଜା ଲାଗ୍‌ବା, ଖାଏବାର୍ ଲାଗି ବି ମଜା ଲାଗ୍‌ବା। ଆପଣମାନେ ନୂଆ ନୂଆ ଜିନିଷ୍ ବନାବେ। ସବୁବେଲେ ତ ଭାତ୍ ଦାଏଲ୍, ଆମର ଖିରି ପିଠା ଆମେ ତ ଖାଇ ଖାଇ ଆମେ ଇଟା ବୋର୍ ହଉଛୁ। ନୂଆ ନୂଆ ଟାଇପ୍‌ର ମିଠା, ନୂଆ ନୂଆ ଟାଇପ୍‌ର ପିଠା ସବୁ ମୁଇଁ ନୂଆ ନୂଆଟା ଆପଣମାନଙ୍କୁ ଆନିକିରି ମୁଇଁ ଭିଡ଼ିଓ ଥି ଆପଣମାନଙ୍କୁ ଦେଖାମି। ଆପଣମାନେ ମୋର୍ ଭିଡ଼ିଓ ସବୁବେଲେ ଦେଖୁଥିବେ। ଲାଷ୍ଟ ତକ୍ ଦେଖବେ। ଦେଖୁନ୍, ମୁଇଁ ଏନ୍ତି ସବୁ ବରା ଛାନିଦେଲି, ଆଉ ରସ୍ ବି କେନ୍ତା ପିଇଲାନ। ଟିକେ କମ୍ ପିଇଛେ ଯେ ଟିକେ ଛୋଟ୍ ଛୋଟ୍ ଦିଶଛେ। ଏଟା ଯଦି ରଖିଦେବେ ବୋଲେ ବହୁତ ବଢ଼ିଆ ଦିଶସି। ଆର୍ ବହୁତ ବି ଗଞ୍ଜେ ବି ବରା ହେଇଯାଇଥିଲା।